ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ଜୁହାର। ଆପଣମାନଙ୍କୁ ଆଜିର ଆଉ ଗୋଟେ ନ୍ୟୁ ଆଉ ଫ୍ରେଶ୍ ବାଲା ବ୍ଲଗ୍ରେ ବହୁତ ବହୁତ ଢେର ସାରା ସ୍ୱାଗତ। ତ ଚାଲ, ଆଜିର ବ୍ଲଗ୍କେ ଷ୍ଟାର୍ଟ କର୍ମା। ତ ଆଜି ବ୍ଲଗ୍ ହଉଛେ ଯେନ୍ ଦିନ କି ଥିଲା ବଡ଼ ଏକାଦଶୀ, ସେଦିନ ଆମେ ଯାଇଥିଲୁ ସମସ୍ତେ ମନ୍ଦିର, ପ୍ରଭୁ ଜଗନ୍ନାଥଙ୍କର ମନ୍ଦିର, ମାନେ ତିନି ଭାଇ ଭଉଣୀ ବୋଲେ ତ ତାଙ୍କର ମନ୍ଦିର ଯାଇଥିଲୁ। ତ ଏଇଟା ଦେଖିପାରୁଥିବ ତାଙ୍କର ପ୍ରିୟ ଜିନିଷ ତୁଳସୀ। ତ ମତେ ନା ଏଇ ତୁଳସୀ ମାଳା ଦେଖିକରି ମୁଇଁ ପୁରା ମୋହିତ ହେଇଗଲି, ଏତେ ସୁନ୍ଦର କରି ଗୁନ୍ଥା ହେଇଛେ ବୋଲିକରି ମତେ ବହୁତ ଭଲ ଲାଗଲା। ସେଥିଲାଗି ମୁଇଁ ଭିଡ଼ିଓ ଟିକେ ସେନେ କଲି। ଏଇଟା ମୋର୍ ମା ମାନେ ନଡ଼ିଆ ସବୁ କିଣୁଥିଲେ। ଆଉ ଏଇ ଯେନ୍ ମନ୍ଦାର ଫୁଲ ଆପଣମାନେ ଦେଖୁଛନ୍ ମାଲା, ଏଟାକେ ମୁଇଁ ଯେତେବେଳେ ଦୂରରୁ ଦେଖୁଥିଲି ନା, ମତେ ଲାଗୁଥିଲା ଯେ ଏଇଟା ଆର୍ଟିଫିସିଆଲ ବୋଲିକରି। ହେଲେ ଯେତେବେଳେ ତାକେ ଟଚ୍ କଲି, ମାନେ ସ୍ପର୍ଶ କଲି, ସେତେବେଳେ ମୁଇଁ ଜାନଲି ଯେ ଏଇ ଫୁଲଟା ହଉଛି ଓରିଜିନାଲ। କେତେ ସୁନ୍ଦର ଲାଗୁଥିଲା ଆଉ ଏତେ ମାନେ ମସ୍ତ ମତେ ଦେଖାଯାଉଥିଲା, ମତେ ବହୁତ ଭଲ ଲାଗୁଥିଲା। ତ ମୁଇଁ ହାତ ଟିକେ ଛୁଇଁ କରି ବି ଦେଖି ପକାଲି, ଆପଣମାନେ ଦେଖିପାରୁଥିବେ। ତ କାଳିଆକୁ କିଛି ଦରକାର ନାହିଁ, ନା ନଡ଼ିଆ କଦଳୀ ଦରକାର, ନା ଭଲ ଭଲ ଭୋଗ ପ୍ରସାଦ ଦରକାର। କାଳିଆଙ୍କୁ କେବଳ ତୁଳସୀ ମାଳା ଟିକେ ହେଲେ ହେଲା, ସେ ପୁରା ଖୁସ୍, ପୁରା ମାନେ କିଛି ହିଁ ଦରକାର ନାହିଁ ଆଉ। ତ ମୋର୍ ମା ମାନେ ନା ଘରନୁ ତୁଳସୀ ନେଇଥିଲେ। ଏକାଦଶୀ ଦିନ ଆକ୍ଚୁଆଲି ତୁଳସୀ ତୋଳା ନାଇଁ ଯାଏ। ତ ଆପଣମାନେ ବି ଏକାଦଶୀ ଦିନ, ଅମାବାସ୍ୟା ଦିନ, ସଂକ୍ରାନ୍ତି ଦିନ, ରବିବାର ଦିନ ତୁଳସୀ କେବେ ବି ନାଇଁ ତୋଳିବେ। କଥାରେ ଅଛି ଯେ ଆମେ ଯେତେ ବି ପୁଣ୍ୟ କରିଥିସୁ ନା, ସେ ପୁଣ୍ୟ ଯଦି ଆମେ ସେ ଦିନେ ତୁଳସୀ ତୋଲମୁ ବେଲେ ସବୁ ନଷ୍ଟ ହେଇକରି ତାର୍ ଡବଲ ପାପ ଆମକେ ଲାଗ୍ସି। ତ ସେଥିର୍ଲାଗି ଆପଣମାନେ କେବେ ବି ଇ ଦିନ ମାନକେ ଯେନ୍ ଦିନ କହିଲି ନାଇଁ ତୁଲବେ। ତାପରେ ଏଇଟା ଆମେ ପଲେଇ ଆସ୍ଲୁ ଭିତରକେ। ଆଉ ଇନେ ଗୁଟେ ଆପଣଙ୍କୁ ଦେଖାଲି ଗେଟ୍ରେ ଶିବ ଶମ୍ଭୁଙ୍କର ମୂର୍ତ୍ତି, ଯେନ୍ଟା କି ଟିଟଲାଗଡ଼ ଶିବ ମନ୍ଦିର କୁମଡ଼ା ପାହାଡ଼ରେ ଅଛି। ତ କୁମଡ଼ା ପାହାଡ଼ ଶିବ ମନ୍ଦିର କହେସନ୍। ତ ସେନେ ଯେନ୍ତା ଶିବଲିଙ୍ଗ, ମାନେ ଶିବ ମୂର୍ତ୍ତି ବନା ହେଇଛେ, ଜଗନ୍ନାଥ ମନ୍ଦିର ଉପରେ ଗୁଟେ ଶିବ ମୂର୍ତ୍ତି ବନା ହେଇଛେ। ତ ମତେ ଦେଖିକରି ଟିକେ କନଫ୍ୟୁଜ ଲାଗଲା, ଜଗନ୍ନାଥ ଠାକୁରଙ୍କର ଉପରେ ତ ଜଗନ୍ନାଥ ଠାକୁର ବନାବାର କଥା, ଶିବ ମୂର୍ତ୍ତି କେନ୍ତା ବନାଲେ ବୋଲିକରି ମୁଇଁ ଟିକେ କନଫ୍ୟୁଜ ହେଇଗଲି ବୋଲେ। ତ ଟିକେ ମାନେ ଅଲଗା ଠାକୁରଙ୍କ ଜାଗାରେ ଅଲଗା ଠାକୁର ରହିଲେ ଟିକେ ଏଇଟା ନାଇଁ ଲାଗ୍ସି କେନ୍? ଯେନ୍ତା କି ଜଗନ୍ନାଥଙ୍କ ଉପରେ ପହଲା ଆପଣମାନେ ଦେଖିଲେ ତୋରଣ ଲକ୍ଷ୍ମୀ, ତ ହେନ୍ତା ତୋରଣ ଲକ୍ଷ୍ମୀ ଗୁଟେ ବନେଇଥିଲେ ଟିକେ ଅଧିକା ଭଲ ଲାଗିଥିତା। କିନ୍ତୁ ଇଟା ଗୁଟେ ଏବେ ଟ୍ରେଣ୍ଡରେ ଚାଲୁଛେ ଶିବ ଶମ୍ଭୁ, ଯେନ୍ଟା କି ଜଗନ୍ନାଥ ମନ୍ଦିରନେ ବି ବନେଇ ଦେଇଛନ୍। ସେଟା ଟିକେ ମତେ ଆକ୍ଚୁଆଲି ଖଟକା ଲାଗଲା ବୋଲେ। ତ ଶିବ ମନ୍ଦିରନେ ସେଟା ବନାଲେ ଭଲ ଲାଗତା, ବାକି कोई नहीं, चलेगा, ଚାଲ। ଦୀପ ଧୂପ ଜାଲିକରି ତାରପରେ ଗରୁଡ଼ ସ୍ତମ୍ଭର ଚାରିପାର୍ଶ୍ୱରେ ଟିକେ କିନ୍ଦ୍ରିଲି ଆଉ ଠାକୁରଙ୍କୁ ଫୁଲ ଦେଇକରି ପ୍ରଣାମ କଲି। ଆଉ ଏଇନେ ଦେଖିପାରୁଥିବେ ଆପଣମାନେ ଯେ କେତେ ଭିଡ଼ ଥିଲେ ବଡ଼ ଏକାଦଶୀ ଦିନ। ଆମର ଶାଶୁଘର ଗାଁରେ ନା 100%ରୁ 1-2% ବି ଏକାଦଶୀ ନାଇଁ କରନ୍। ଆଉ କିନ୍ତୁ ମୋର୍ ମା ଘର ଗାଁନେ ପୁରା ବହୁତ ଲୋକ ଏକାଦଶୀ କରସନ୍। ବିବାହ ହେଇଥିବା ସ୍ତ୍ରୀ ଲୋକ ହଉ କି ବିଧବା ସ୍ତ୍ରୀ ଲୋକ ହଉ, ବୁଢ଼ୀ ବୁଢ଼ା ହଉ କି ଝିଅ ମାନେ ହଉ, ପୁଅ ମାନେ ହଉ, ଦେଖିପାରୁଥିବେ ଝିଅ ମାନେ ବି ଯାଇଛନ୍, ସମସ୍ତେ ଏକାଦଶୀ ଆମର ହେନେ କରସନ୍। ବିବାହ ମାନେ ମ୍ୟାରେଜ୍ ନାଇଁ ହେଲା ପୁଅ ମାନେ ଝିଅ ମାନେ ବି କରସନ୍। ତ ମତେ ବହୁତ ବଡ଼ା ଖୁସ୍ ଲାଗ୍ସି। ବାକି ମୋର୍ ଶାଶୁଘର ଗାଁନେ କେହି ବି ନା କରନ୍। ମତେ ଆକ୍ଚୁଆଲି ଏକାଦଶୀ କରବାର ବହୁତ ମନ, ବଡ଼ ଏକାଦଶୀ। ମାନେ 24ଟା ଇ ମାନେ କରସନ୍, ଯେନ୍ ମାନେ କି ବ୍ରାହ୍ମଣ କାଷ୍ଟରେ ବିଧବା ହେଇଗଲା ପରେ 24ଟା ଏକାଦଶୀ କରବାଟା ତାଙ୍କର କମ୍ପଲସରି ଥିସି। ଆଉ ଆମର ଅଲଗା କାଷ୍ଟ ମାନକରେ ଯେ କରବି ବେଲେ କରବା, କରବାଟା ମନା କାଏଁ କହ କିନି? ଯେ ନାଇଁ କରେ, ଖାଲି ବଡ଼ ବଡ଼ଟା କରବି ବେଲେ ବଡ଼ ବଡ଼ଟା ଚାରଟା ବି କରସନ୍। ତ ମୋର୍ ମା ମାନେ ବଡ଼ ବଡ଼ଟା ଚାରଟା କରସନ୍ ବୋଲେ ତ। ତ ହେନ୍ତା ମତେ ବି ବଡ଼ ବଡ଼ଟା ଚାରଟା ବଡ଼ ଏକାଦଶୀ ମାନେ କରବାର ବହୁତ ମନ, ବାକି କାଁ କରବ, କରି ନି ପାରୁଛେ, ଆମର ଇନେ କେହି କରନ୍ ନି ନା, ତ ସେଥିଲାଗି କେତେ ହେଲେ ମୋର୍ ମା ଘର ଗାଁକେ ଯିମି କହ କିନି? ତ ଫିର୍ ବି ଦେଖୁଛେଁ, ଯୋଉ ଆର୍ 4-5 ବର୍ଷ କରବାଟା ନିହାତି ଷ୍ଟାର୍ଟ କରିଦେମି। ତ ଏଇଟା ଦେଖ, ମୋର୍ ମା ଭିତରକେ ନେଇକିନା ପୁରା ଭୋଗ ଭୁଗା ଛଡ଼େଇକିନା ପୁରା ଆସିଗଲେ। ଯେତେ ଭିଡ଼ ଥିଲା ଯେ ପୁରା ନାଇଁ କହନା। ତ ମୁଇଁ ତାପରେ ସେନୁ କାଳିଆ ଠାକୁରଙ୍କୁ ପ୍ରଣାମ କଲି, ଆଉ ଭିଡ଼ିଓ ଟିକେ ବି କରିଦେଇଥିଲି। ଆଉ ସମସ୍ତେ କହେସନ୍ କି ଜଗନ୍ନାଥ ଠାକୁରଙ୍କୁ ମାନେ ପ୍ରଣାମ କଲେ କିଛି ନାଇଁ ମାଗବ, ମାଗଲେ ସେ ନାଇଁ ଦିଅନ୍, ନଟଖଟିଆ ଲୋକ ବେଶୀ କିନି, ତ ସେଥିଲାଗି। ବାକି କାଁ କରବ, ଏବେ ଆମର୍ ମା ବାପାକେ ଆମେ ଦେଖମା ବେଲେ କିଛି ଜିନିଷ ନାଇଁ ମାଗଲେ କାଣା ଥୋଡ଼ି ନା ହେବା କେଁ? ତ ମୁଇଁ ଭାବସି କି ଇଥର ନାଇଁ ମାଗେ ଗା, ଇଥର ମାନେ ମାଗଲେ ତ ଭଗବାନ ନାଇଁ ଦେବାର୍ ମତେ, ହେନ୍ତା ଭାବସି। ବାକି କାଁ କରବ, ତାଙ୍କୁ ଦେଖିଲେ ମାନେ ମାଗି ହିଁ ଜେସି। ଆଉ ଇନେ ଆମେ ଆସିକିନା ପହଞ୍ଚିଗଲୁ। ଇ ଜାଗା କେନ୍ଟା ଆପଣ ତ ଦେଖିକରି ଜାନି ସାରିଥିବେ ନା, 40 ପିକ୍ରେ। ଇଟା ହଉଛନ୍ ଦେବ କେ ଦେବ, ମହାଦେବ ତ ନୁହନ୍ତି, ମାନେ ମହାଦେବ ଯେନ୍ ଆଶୀର୍ବାଦ ଦେଇଥିଲେ ବି ଇ ମାନେ ତାଙ୍କର ଦଶା ଯଦି ପକେଇଦେବେ, ସେ ଆଶୀର୍ବାଦଟା ଗଲା। ଇଟା ହଉଛେ ଶନି ଦେବଙ୍କର ମନ୍ଦିର। ଆମେ ଶନି ଠାକୁରଙ୍କୁ ଇଟା ରାଶି ତେଲର ଦୀପ ଜଲେଇ କରି, ଧୂପ ଜଲେଇ କରି ଇନେ ପୂଜା କର୍ମା। ଶନି ମହାରାଜ ଯଦି ଚାହଲେ ନେ ସେକେଁ ଗୁଟେ ରାଜା ବି ରଙ୍କ ହେଇଯିବା ତାକର ପ୍ରକୋପରେ, ଆଉ ଯଦି ଶନି ମହାରାଜ ଚାହବେ ଗୁଟେ ଦାଣ୍ଡର ଭିକାରୀ ବି ମହାରାଜା ହେଇଯିବା। ଇଟା ହଉଛନ୍ ଶନିଶ୍ଚର ମହାରାଜ, ତାଙ୍କର ମାନେ ଶୁଭ ଦୃଷ୍ଟି ଟିକେ ପଡୁ ଭଗବାନ ବୋଲିକିନା ମୁଇଁ ଦୀପ ଜାଲିକିନା ଭଗବାନଙ୍କୁ ମାଗି ମୁଗା କରି କିଛି ଆସ୍ଲି, ଆଉ ଯେନ୍ଟା କି ସିକ୍ରେଟ୍ ସବୁ ରଖ୍ସି। ତ ତାପରେ ଏଟା ଦେଖ, ଚାରି ପାର୍ଶ୍ୱରେ ଜଗନ୍ନାଥ ମନ୍ଦିର, ସବୁ ଆଡ଼େ ମନ୍ଦିର ଚାରି ପାର୍ଶ୍ୱରେ ଆମେ ବୁଲୁ, ଆଉ କେତେ ସୁନ୍ଦର କଳାକାରୀ ହେଇଛେ, ଆପଣମାନେ ତ ଦେଖି ପାରୁଥିବେ। ଇଟା ହଉଛେ ଆମର ଭବାନୀପାଟଣାର ଜଗନ୍ନାଥ ମନ୍ଦିର। କହିଦଉଛେ, ମୋର୍ ମା ଘର ଭବାନୀପାଟଣା ଯାଇଥିଲି, ତ ଏକାଦଶୀରେ ମୋର୍ ମା ମାନେ ମନ୍ଦିର ଯିବା, ମୁଇଁ ଛାଡ଼ିଦେମି କେ କହିଲି, ମୁଇଁ ବି ସେଟା ଯାଇଥିଲି। ଆମର ଜଗନ୍ନାଥ ମନ୍ଦିର ଭବାନୀପାଟଣାର ଏକ ନମ୍ବର, ବହୁତ ଭଲ ଲାଗ୍ସି ମତେ। ଆଉ ଜଗନ୍ନାଥ ମନ୍ଦିର ତ ବହୁତ ସାରା ଅଛେ, ଲେକିନ୍ ଏଇଟା ବହୁତ ବଡ଼ ଅଛେ। ଭିତରେ ସବୁ ଠାକୁରଙ୍କର ମନ୍ଦିର ଅଛେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ଏଇଟା ଆସିଗଲୁ ଆମେ ଲକ୍ଷ୍ମୀ ମନ୍ଦିର। ଅଲ୍ ଟୋଟାଲ ମନ୍ଦିର ମାନେ ଦେଖ, ଜଗନ୍ନାଥ ମନ୍ଦିର ଅଛନ୍, ଶନି ମନ୍ଦିର ଅଛନ୍, ଲକ୍ଷ୍ମୀ ମନ୍ଦିର ଅଛନ୍, ତାର ପଛେ ଗଣେଶ ମନ୍ଦିର ଅଛନ୍, ଆଉ ହେନ୍ତା କରି ବହୁତ ସାରା ମନ୍ଦିର ଅଛନ୍, ଆଉ କେତେଟା ଭୁଲି ବି ଯାଉଛେଁ। ଆଉ ତାପରେ ପିପଲ ଗଛ ଯେନ୍ଟା କି ଶନି ମହାରାଜଙ୍କର ପୂଜା ହେସି, ସେଟା ବି ଅଛନ୍। ତ ହେନ୍ତା କରି ସବୁ ମନ୍ଦିର ଅଛନ୍, ଆପଣଙ୍କୁ ମୁଇଁ ଦେଖେଇଛେଁ ବ୍ଲଗରେ, ହେଲା। ତ ଏଇଟା ଦେଖିପାରୁଥିବେ ମା ଲକ୍ଷ୍ମୀ। ମା ଲକ୍ଷ୍ମୀଙ୍କୁ ଦେଖିଦେଲେ ତ ପୁରା ନାଇଁ କହନା, ଆଖିନେ ପୁରା କେନ୍ ଆଡୁ ଲୁହ ଥିସି ଯେ ପୁରା ପଳେଇ ଆସି। ମତେ ବହୁତ, ମାନେ ମୁଇଁ ଟିକେ ବହୁତ ଆଟାଚ୍ ମା ଲକ୍ଷ୍ମୀଙ୍କର ସାଙ୍ଗେ ଆଉ କୃଷ୍ଣଙ୍କର ସାଙ୍ଗେ। ତ ସେନ୍ତା। ତାପରେ ଏଇଟା ଆସିଗଲା ଆମେ ଗଣପତି ବାବାଙ୍କର ମନ୍ଦିର। ଗଣପତି ବାବାଙ୍କର ବିସର୍ଜନ ତ ସମସ୍ତେ କରୁଛନ୍, ଆପଣମାନେ ଦେଖୁଛନ୍, ବହୁତ ଜାଗାରେ ବହୁତ ଖରାପ ୱେରେ କରୁଛନ୍। ସେମାନଙ୍କୁ ନା ଗଣପତି ବାବା ଏତେ ଅଭିଶାପ ଦେବେ ଯେ ସେମାନେ କେବେ ବି ମୁକ୍ତି ନାଇଁ ହେଇପାରନ୍, ହେଲା। ତ ପ୍ଲିଜ, ଯେନ୍ମାନେ ବି ଗଣେଶ ବିସର୍ଜନ କରୁଛନ୍, ଭଲସେ କର। ବିସର୍ଜନ ସବୁ ହେଇ ସାରିଲାନ, କିଛି ଜାଗାରେ ନାଇଁ ବି ହେବାରଟା। ତ ବିସର୍ଜନ ଟିକେ ଭଲସେ କର ସମସ୍ତେ। ମାନେ ସେ ହଉଛନ୍ ଭଗବାନ, ତମେ ମାଟିର ମୂର୍ତ୍ତି ଭାବିଦେଲେ ହେଲେ ହେବା କେଁ? ବାକି ସେ ହଉଛନ୍ ଭଗବାନ। ଇ ମନ୍ଦିର ନେ ଯେନ୍ଟା ଅଛନ୍, ସେଟା ହେଲେ ସତର ଭଗବାନ ବସିଛନ୍ କେଁ? କେନେ ମାଟି, କେନେ ପଥର, ଶିବଲିଙ୍ଗ ତ ପଥର ମୂର୍ତ୍ତି ନା, ତ ସେନ୍ତା। ତ ଭଗବାନକେ ଗୁଟେ ଭଗବାନ ହିସାବେ ଯେନ୍ତା ଆନଲା ବେଲେ ଯତନ କରି ଆନୁଛ, ଆଉ ଭସାଲା ବେଲେ କାଁଜେ ଫିଙ୍ଗି ଦଉଛ? ମତେ ବହୁତ ଖରାପ ଲାଗ୍ସି। ଗୁଟେ ରିଲ୍ସ ଦେଖିକରି ତ ମୁଇଁ ପୁରା କାନ୍ଦି ବି ପକେଇଥିଲି, ମତେ ଏତେ ଖରାପ ଲାଗିଥିଲା। ତ ତାପରେ ଏନେ ଦେଖିପାରୁଥିବେ ଗଲା ରାଧା କୃଷ୍ଣ, ପଦେ କଥା କହିଦେସି ବୋଇଲି, ସେଟା ବନା ହେଇଥିଲା, ଯେନ୍ଟା କି ଇସ୍କନ ଧର୍ମୀ ମାନେ ତାଙ୍କର ବୋଇଲେ ଲୁକ୍ରେ ବନା ହେଇଥିଲା ବୋଲ ତ। ତାପରେ ସେନେ ଗୁଟେ ମୟୂର ଥିଲା, ଯେନେ କି ମୁଇଁ ଫଟୋ ଉଠେଇଛେ, ମତେ ବହୁତ ଭଲ ଲାଗଲା। ତାପରେ ଏଇଟା ମୋର୍ ମା ଯାଉଥିଲେ ନା ଗଣପତି ବାବାଙ୍କର ଦର୍ଶନ କରବାର୍ ଲାଗି। ମୁଇଁ ତାଙ୍କୁ, "ମା, ତୁଇ ଚନ୍ଦନ ନାଇଁ ଲଗେଇ?" ବୋଇଲେ ମୁଇଁ, "ହଁ, ତୁଇ କେନେ ଲଗାଲୁ?" ବୋଲିକରି। ବୋଇଲେ ମତେ ପୁରା ଲମ୍ବା ଚିତାଟେ ଲଗେଇ ଦେଇଥିଲେ ନନା। ତ ସେଥିଲାଗି ମୋର୍ ମା ଦେଖିକରି ଫିର୍ ମୋର୍ ମା କେବେ ବି ନେଇ କରି ଲଗେଇ ଦେଇକରି ପଲେଇ ଆସଲି। ତାପରେ ଆସିଗଲୁ ନେ ଆମେ ଗଣପତି ବାବାଙ୍କର ପେଣ୍ଡାଲ, ଯେନ୍ଟା କି ବିସର୍ଜନ କରାହେବା ଗଣପତି ବାବା ଏଇଟା। ସେଟା ତ ଜୀବଦାନ୍ଦର ମନ୍ଦିର ନେ ଆପଣମାନେ ଦେଖିଲେ, ଏଇଟା ଯେନ୍ଟା କି ନର୍ମାଲି ସବୁ ଜାଗାରେ କରାହେସି, ତ ସେନ୍ତା ଏଇଟା ବିସର୍ଜନ ଗଣପତି ବାବା ଜଗନ୍ନାଥ ମନ୍ଦିର ନେ ହିଁ କରସନ୍। ତ ଏଇଟା ଦେଖ, ଆମେ ଦେଖି ଆସଲୁ କେଡ଼େ ସୁନ୍ଦର କରି ସଜେଇଛନ୍। ଆଉ ଗଣପତି ବାବାଙ୍କୁ ଦେଖିଲେ ତ ମତେ ବହୁତ ଖୁସି ଲାଗ୍ସି, ମନକେ ପୁରା ଶାନ୍ତି ହିଁ ମିଲି ଯାଏସି। ମତେ ଲାଗ୍ସି କି ଆମେ ସମସ୍ତେ ଘରେ ଘରେ କରବାର କଥା। ମରାଠୀ ମାନେ ଅଲଗା, ମାନେ ଯାହାର ଖୁସିରେ ଯିଏ କରୁଛନ୍, ଲେକିନ୍ ଆମେ ନାଇଁ କରବାର, ତ ସେଟା ଗୋଟେ ଅଲଗା ଲାଗ୍ସି ନା। ଯେହେତୁ ଗଣପତି ବାବା ହଉଛନ୍ ବିଘ୍ନ ବିନାଶକ, ଆଉ ଆମେ ସବୁଦିନ ତାଙ୍କୁ କଳସରେ ପ୍ରଥମେ ଅଗ୍ରପୂଜିତ ସେ, ତ କଳସ ବସେଇ କରି ତାଙ୍କୁ ପହଲା ଆମେ ପୂଜା କରସୁଁ। ଲେକିନ୍ ଆମର ଓଡ଼ିଆ ଘରେ ଘରେ ସବୁ ଘରେ ଗଣପତିଙ୍କର ପୂଜା ହେବାର କଥା, ମତେ ହେନ୍ତା ଲାଗ୍ସି। ମତେ ଲାଗ୍ସି ନେକ୍ସଟ ଇୟରକେ ମୁଇଁ କରବି ଗଣପତି ପୂଜା। ଲେକିନ୍ କାଁ କରବ, ମତେ ଗଣପତି ପୂଜା କରବା ଲାଗି କିଛି ନାଇଁ ଲାଗେ। ମୂର୍ତ୍ତି ଆନିକରି ପୂଜା କରବ, କିଛି ନାଇଁ, ଭକ୍ତିରେ କରବ, କିନ୍ତୁ ବିସର୍ଜନ ଟାଇମରେ ମତେ ବହୁତ କଷ୍ଟ ଲାଗବା ବାବା। ସମସ୍ତେ କେନ୍ତା ଲାଗଲା ଗୋ? ଭଲ୍ ଲାଗଲା ଗୋ ମା। ହଁ, ଭଲ୍ ଲାଗଲା ତ। ବିସର୍ଜନ କଥା ଶୁନିଦେଲେ ହିଁ ମୋର୍ ମନରେ ଡର୍। ମାନେ ଗଣପତି ବାବା କେଡ଼େ ସୁନ୍ଦର ଦେଖାଯାଏସନ୍। ଗଣପତି ବାବା ନାଇଁ, ଦୁର୍ଗା ମା ବି ସମସ୍ତେ ବହୁତ ସୁନ୍ଦର ଦେଖାଯାଏସନ୍, ବାକି ତାଙ୍କୁ ବିସର୍ଜନ କରବାକେ ପଡ଼ସି, ବହୁତ ଦୁଃଖ ଲାଗ୍ସି। ତାପରେ ଦେଖ, ଏଇନେ ଗଣପତି ବାବାଙ୍କ ପାଖେ ଗୁଟେ ମାଉସୀ ତ ନି କହେ, ନାନୀ, ମୋର୍ ନାନୀର ବି ଏଜ୍, ମୋର୍ ନାନୀର ଏଜ୍ରେ ହେବେ, ବୋଲେ ମୋର୍ ମାର୍ ମାର ଏଜ୍ରେ ହେବେ। ତ ସେନ୍ତା ନାନୀ ଜଣେ ଦେଖା ହେଇଥିଲେ, ଆମେ ତାଙ୍କୁ ଚିହ୍ନି ନାଇଁ, ବାକି ମୋର୍ ଭିଡିଓ ଦେଖିକରି ସେ ବହୁତ ଖୁସି ଯାଇଥିଲେ। ଆଉ ଏ ନାତେନ, ଏ ନାତେନ, ମତେ ବି ଚାଲ୍ ଭିଡିଓ ଟିକେ କରବୁ ବୋଲିକରି କହେଲେ। ଆଉ ଆମେ ଭିଡିଓ ଟିକେ ହେନୁ, ବହୁତ ଖୁସି ହେଲେ ସେ। ଆପଣମାନେ ତ ଶୁଣି ପାରିଥିବେ ନା, ମତେ ଏନ୍ତା ଯେ ଭିଡିଓ ଫଟୋକେ ଇଣ୍ଟରେଷ୍ଟେଡ ହେସନ୍ ନା, ମତେ ବହୁତ ଖୁସି ଲାଗ୍ସି। ଆଉ ଯେମାନେ କୁରକୁର ମୁରମୁର ହଉଥିବେ, ଘୁଚୁଥିବେ, ସେମାନଙ୍କୁ ବିଲକୁଲ ମତେ ଭଲ ନାଇଁ ଲାଗେ। ଭିଡିଓ ଫଟୋ ହେଇଗଲେ ଥୋଡ଼ି ନା ଆମର କ୍ୟାରେକ୍ଟର ଖରାପ ହେଇଯିବା କେ କହ? ଆମର କ୍ୟାରେକ୍ଟରକେ ଯଦି ଆମେ ସଫା ସୁତର କରି ରଖିଥିବା, ଭିଡିଓ ଫଟୋ ହେଲେ ବି କିଛି ଖରାପ ନାଇଁ ହୁଏ। ତ ଜଗନ୍ନାଥ ମନ୍ଦିର ଦର୍ଶନ ସରିଲା ପରେ ଆମେ ଯାଇଥିଲୁ ମା ମାଣିକେଶ୍ୱରୀଙ୍କର ମନ୍ଦିର। ଦେଖିପାରୁଥିବେ ଆପଣମାନେ କେଡ଼େ ସୁନ୍ଦର ରିଲ୍ସଟେ ମୁଇଁ ବନେଇଛେ। ଆଉ ୟୁଟ୍ୟୁବରେ, ଇନଷ୍ଟାରେ, ଫେସବୁକରେ ସବୁ ଜାଗାରେ ମାଙ୍କର ପ୍ରଚାର ପ୍ରସାର କରବା ଲାଗି ପୋଷ୍ଟ ବି କରିଛେ। ଆପଣମାନେ ଯଦି ନାଇଁ ଦେଖି, ଯାଇକରି ଦେଖି ପକାବେ। ମା ମାଣିକେଶ୍ୱରୀଙ୍କର ସୁନ୍ଦର ଭଜନ ଗୁଟେରେ ସୁନ୍ଦର ରିଲ୍ସଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେ। ତ ଏଇଟା ଦେଖ, କେଡ଼େ କଷ୍ଟ କରି କରି ମୁଇଁ ଭିଡିଓ କରିଛେ। ଆପଣଙ୍କୁ ଭଲ ଲାଗୁଛେ ବୋଲେ ପ୍ଲିଜ ଭିଡିଓରେ ଲାଇକ୍ ଗୁଟେ କରବେ। ମା ମାଣିକେଶ୍ୱରୀ ମନ୍ଦିର ଯଦି ଆପଣମାନେ କେବେ ନାଇଁ ଦେଖି ଆମର ଭବାନୀପାଟଣାର, ଆସିକରି ପ୍ଲିଜ ଦର୍ଶନ କରବେ। ଆଉ ଯେନ୍ମାନେ ଛତର ଯାତ୍ରା ଦେଖବା ଲାଗି ଚାହୁଁଛନ୍, ଦଶହରା ମାସେ, ମାନେ ଇ ମାସର 30 ତାରିଖ ଦିନ ଆମର ଗାଁରେ, ମାନେ ଆମର ଭବାନୀପାଟଣାରେ ଛତର ଯାତ୍ରା ହେବା। ଆପଣମାନେ ଦେଖବା ଲାଗି ବିଲକୁଲ ନାଇଁ ଭୁଲବେ, ଜଲଦି ଜଲଦି ଆସିଯିବେ ଆଉ ଆମର ଭବାନୀପାଟଣାରେ ଛତର ଯାତ୍ରା ମା ମାଣିକେଶ୍ୱରୀଙ୍କଟା ଦେଖିକରି ଯିବେ। ଯେନ୍ମାନେ କି ମା ମାଣିକେଶ୍ୱରୀଙ୍କୁ ଭକ୍ତି କରସନ୍, ମନେ ମନେ ଇଚ୍ଛା କରୁଛନ୍ କି ତାଙ୍କର ମନ୍ଦିର ଯାଇକରି ଟିକେ ଦେଖତି ଭଲ ଲାଗତା ବୋଲିକରି, ତ ପ୍ଲିଜ ଆସବେ। ସମସ୍ତଙ୍କୁ ରିକ୍ୱେଷ୍ଟ ରହେଲା, ଛତର ଯାତ୍ରାକେ ଆସବେ ଆପଣମାନେ, ଆଉ ଆମେ ଆଉ ଆପଣମାନେ ସମସ୍ତେ ଆମେ ଛତର ଯାତ୍ରାରେ ଭେଟମା। ତ ତାପରେ ଦେଖ, ଏଇଟା ଜଗନ୍ନାଥ ମନ୍ଦିରରେ କିଛି ଫଟୋ ହେଇଥିଲି ମୁଇଁ। ମୟୂରଟେ ଥିଲା, ଦୁଇ ସାଇଡରେ ଦୁଇଟା ରଖିଥିଲେ, ବହୁତ ସୁନ୍ଦର ଲାଗୁଥିଲା, ତ ଫଟୋ ହେଇ ପକାଲି। ଆଉ ଏଇଟା ରାଧାକୃଷ୍ଣ ପାଖେ ମା, ମୁଇଁ ଫଟୋ ହେବାକେ ପୁରା ଏକ୍ସପର୍ଟ, ମତେ ବହୁତ ଭଲ ଲାଗ୍ସି ଫଟୋ ଆଉ ଭିଡିଓ ହେବା ଲାଗି, ଯେ ଯାହା କହୁ ପଛେ। ତ ଏନ୍ତା ଦେଖ, ଏଇଟା ଆମେ ଗୁଟେ ଗୁଟେ ସ୍ମୃତି ରଖିଥିମା ବେଲେ ସିନା ଆମେ ବୁଢ଼ା ବୁଢ଼ୀ ହେଲେ ଫ୍ୟୁଚରରେ ଆମର ଜେନେରେସନ ମାନଙ୍କୁ ଆମେ ବତାମା। ତ ସେଥିଲାଗି ମୁଇଁ ଏଇଟା ଫଟୋ ହେଇ ପକେଇଛେ, ଯେନ୍ତା କି ଫ୍ୟୁଚରରେ ସମସ୍ତଙ୍କୁ ଦେଖେଇ ପାରମି, ଏ ଦେଖ ମୁଇଁ କେନ୍ତା ଦିଶୁଥିଲି ଆଗ ବୋଲିକରି। ତ ହେନ୍ତା ଏଇଟା ଦେଖ, ସମସ୍ତେ ଫଟୋ ହେଲୁ, ଆଉ ସେ ନାନୀ, ନାନୀ ନି କହେମି କେ, ବୁଢ଼ୀ ନାନୀ, ତ ସେମାନେ ବି ଆମର ସାଙ୍ଗେ ଫଟୋ ହେଇଥିଲେ। ମାଇଁ ଏଇଟା ଯାଇଥିଲେ, ଆପଣମାନେ ତ ଚିହ୍ନିଛନ୍ ମାଇଁଙ୍କୁ, ଆଉ କହବାକେ ଦରକାର ବି ନାଇଁ ପଡ଼େ। ପୁରୀ ଯାଇଥିଲୁ ଆମେ ସମସ୍ତେ ବୁଲିଥିଲୁ, ମାଇଁ ଆଉ ମୁଇଁ ଆଉ ମୋର୍ ମା କରି, ଏଇଟା ତିନି ଜଣ ଆମେ ମନ୍ଦିର ଯାଇଥିଲୁ। ତ ରହିଲି ଫ୍ରେଣ୍ଡସ୍ ମାନେ, ଦେଖା ହେମା ନେକ୍ସଟ ବ୍ଲଗରେ। ଆଜିର ଭିଡିଓ ତ ଏତ୍କିରେ ରହେଲା। ଆଜିର ବ୍ଲଗ 11 ମିନିଟ୍ର ଦେଲି। ଆଶା କରୁଛେଁ ଆପଣଙ୍କୁ ଭଲ ଲାଗିଥିବା ଆଜିର ଭିଡିଓ। ଭଲ ଲାଗିଛେ ବୋଲେ ପ୍ଲିଜ ଫ୍ରେଣ୍ଡସ୍ ମାନେ ଭିଡିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲରେ ନୂଆ ଅଛନ୍ ବୋଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ, ଭିଡିଓକେ ସେୟାର କରିଦେବେ। ରହିଲି, ଟାଟା, ବାଏ ବାଏ।